ଓମ୍ ଶାନ୍ତି। ଆର୍‌ଜେ ମମତା କୁକିଂ ଚ୍ୟାନେଲ୍‌କୁ ଆପଣମାନକେ ସ୍ୱାଗତ। ତ ଆପଣମାନେ ସୁଜି କାକରା ଖାଇଥିବେ ବା ବନେଇଥିବେ, ହେଲେ ଆଜି ଆମେ ବନାମା ଚାଉଲ୍ କାକରା। ଚାଲୁନ୍, ରେସିପିକେ ଷ୍ଟାର୍ଟ କର୍ମା। ଫାର୍ଷ୍ଟ ଆମେ ଗୁଟେ ଜାଗାଟେ ନେମା, ତା ଉପରେ 2 କପ୍ ଚାଉଲ୍ ଦେମା। ନେକ୍ସଟ ତାର୍ ଉପରେ ପାଣି ଦେମା ଆଉ ତାକେ ବୁତରାବା ଲାଗି ଛାଡ଼ିଦେମା। ଏବେ ଆମର୍ ଚାଉଲ୍ ବୁତରି ଗଲାନ, ତାକୁ ଆମେ ଏବେ ଭଲ୍ ଭାବରେ ଧୁଇଦେମା। ଆମେ ଧୁଇ ଦେଇ ସାରଲେ ତ ଆମେ ଏବେ ତାକେ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍ ନ ଦେଇକରି ପାଏନ୍ ଟିକେ ଦେମା ଆଉ ତାକେ ଗ୍ରାଇଣ୍ଡିଙ୍ଗ କରିଦେମା। ପାଏନ୍‌ଟା ଟିକେ ବେଶୀ ନାଇଁ ଦେବେ, ଅଳ୍ପ ଦେବେ। ଦେଖୁନ୍, ଏବେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଗ୍ରାଇଣ୍ଡିଙ୍ଗ କରିଦେଇ ସାରଲେ ଏବେ ଆମେ ଗୋଟେ କଡ଼େଇଟେ ବସାମା ଗ୍ୟାସ୍ ଥି, ଆର୍ ପାଏନ୍ ଦେମା। ପାଏନ୍ ଆମେ 4 କପ୍ ଦେମା। କାଜି ଆମେ 2 କପ୍ ଚାଉଲ୍ ନେଇଛାଁ ତ 4 କପ୍ ପାଏନ୍ ଦେମା। ଅଧା ଚାମଚ ନୁନ୍ ଦେମା। ନେକ୍ସଟ 1 କପ୍ ଚିନି ଦେମା। ଚିନି ଦେଇ ସାରଲା ପରେ ଆମେ ଗରମ୍ ହେବାର୍ ଲାଗି ଛାଡ଼ିଦେମା। ଟିକେ ଗରମ୍ ହେଇଗଲା ପରେ, ଏବେ ଆମର୍ ପାଏନ୍ ବି ଡବକି ଗଲାନ, ଗରମ୍ ହେଇଗଲା, ତ ଏବେ ଆମେ ବଟା ଚାଉଲଟା ଦେଇଦେମା। ଆର୍ ଏନ୍ତା ଘାଟମା, କାଜି ନା ଲଟକି ଯିବା ତଲେ। ତ ଏନ୍ତା ଘାଟୁଥିମା। ଏବେ ଆମର୍ ଟିକେ ଟିକେ ହେଇ ଆସୁଛେ, ତ ଘାଟମା ଏନ୍ତା, ନାହେଲେ ଲଟକି ଯିବା। ତ ଏନ୍ତା ଘାଟମା ମଝିନ ମଝିନ। ଯେତେ ଘାଟମା ସେତେ ଭଲ୍ ହେବା। ତ ଏବେ ଆମର୍ ରେଡ଼ି ହେଇଆଇଲାନ ଏ ଚାଉଲଟା ବା ଇ ଜନ୍ତୁଣିଟା ରେଡ଼ି ହେଇଆଇଲାନ। ତ ଏବେ ଆମେ ଗ୍ୟାସ୍‌କେ ଅଫ୍ କରି କରି ବାହାର କରିଦେମା। ଆମେ ଗ୍ୟାସ୍ ଲଗେଇ କରି ତେଲ୍‌କେ ଗରମ୍ କର୍ମା। ଇଆଡ଼େ ଗରମ୍ ହେଲା ବେଲକେ ହିଆଡ଼େ ଆମେ ପିଠା ବନାମା। ତ ମୁଇଁ ଆଗ୍ଲିନୁ ନଡ଼ିଆ କୁରା ବନେଇ ଦେଇଛେଁ। ନଡ଼ିଆ କୁରି ଦେନି, ଚିନି ଦେନି, ତାକୁ ଘାଟି କରି ମୁଇଁ ନଡ଼ିଆ କୁରା ବନେଇ ଦେନି। ଏବେ ଆମେ ଇ ଜନ୍ତୁଣିକେ ଚକୁଡ଼ି ଦେମା ଭଲ୍ ଭାବରେ। କାଜି ନା ଯେତେ ଆମେ ଭଲ୍‌ସେ ଚକୁଡ଼ିମା, ସେତେ ହିଁ ଫୁଲ୍‌ବା ପିଠା। ତ ମୁଇଁ ଚକୁଡ଼ି ଦେନି ଭଲ୍ ଭାବରେ। ଏବେ ଆମେ ପିଠା ବନାମା। ତ ମୁଇଁ ତାର୍ ଉପରେ ନଡ଼ିଆ କୁରା ଦେନି ପିଠା ଉପରେ, ଆଉ ତାପରେ ତାକେ ଏନ୍ତା ସେପ୍ ଦେଇଦେନି। ଏନ୍ତା ସେପ୍ ଦେଇଦେଲା ପରେ ଏବେ ଆମର୍ ପିଠା ହେଲା, ବନି ସାର୍ନା, ତ ଆମେ ତାକୁ ଏନ୍ତା ରଖିଦେମା ଗୁଟେ ଗୁଟେ କରି ବନେଇ କରି। ଆପଣମାନେ ଯେନ୍ ସେପ୍‌ରେ ବି ବନେଇ ପାରବେ, ମୁଇଁ ଇ ସେପ୍‌ରେ ବନେଇଛେଁ। ତ ଏନ୍ତା ସବୁ ବନେଇଦେମା। ତ ମୁଇଁ ବନେଇ ସାର୍ନି, ଏବେ ଆମର୍ ତେଲ୍ ବି ଗରମ୍ ହେଇଗଲାନ, ତ ଆମେ ତାକୁ ଗୋଟେ ଗୋଟେ କରି ଛାନିଦେମା। ଆମର୍ ତେଲ୍ ଗରମ୍ ହେଇଗଲା, ତ ଏବେ ଆମେ ଛାନିଦେମା। ଏବେ ଆମେ ତାକେ ଓଲଟେଇ ଦେମା ଟିକେ ଟିକେ। ଦେଖୁନ୍, ଟିକେ ଟିକେ ହେଇ ଆସ୍ଲାନା, ଲାଲ୍ ହେଇ ଆସ୍ଲାନା। ଦେଖୁନ୍, ପିଠାଟା କେତେ ଭଲ୍ ଭାବରେ ଫୁଲିଛେ। ତ ଜନ୍ତୁଣିକେ ଯେତେ ଚକଡ଼ିବେ, ସେତେ ହିଁ ଭଲ୍ ଭାବରେ ପିଠା ଫୁଲ୍‌ବା। ଏନ୍ତା ମଝିନ ମଝିନ ଓଲଟେଇ ଦେମା। ଦେଖୁନ୍, କେତେ ଭଲ୍ ଭାବରେ ଫୁଲିଛେ। ତ ଏବେ ଆମର୍ ପିଠା ହେଇ ଆସ୍ଲାନା। ତ ଦେଖୁନ୍, ଲାଲ୍ ବି ହେଇଗଲାନ, ଆମର୍ ପିଠା ହେଇଗଲାନ। ତ ଏବେ ଆମେ ବାହାର କରିଦେମା। ଆମର୍ ପିଠା ରେଡ଼ି ହେଇଗଲା। ଏବେ ଆମେ ଗୁଟେ ପ୍ଲେଟ୍‌ନ ବାହାର କରିଦେମା। ତ ରେଡ଼ି ହେଇଗଲା ଆମର୍ ଚାଉଲ୍ ପିଠା। ଚାଉଳ କାକେରା ରେଡ଼ି ହେଇଗଲା। ତ ମୁଇଁ ଆପଣକେ ଦେଖଉଛେଁ କେତେ ଭଲ୍ ଭାବରେ ହେଇଛେ, କେତେ ସଫ୍ଟ ହେଇଛେ ଆର୍ କେତେ ନରମ୍ ହେଇଛେ। ବନାବେ, ଭଲ୍ ଲାଗଲେ କମେଣ୍ଟରେ କହେବେ କେନ୍ତା ଲାଗଲା ବୋଲି, ଆର୍ ନିଶ୍ଚୟ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। ରହିଲି, ଓମ୍ ଶାନ୍ତି।